ଯେନ୍ ମାନେ ବି ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଦେଖୁଛ, ଭଲ୍ ଲାଗୁଛେ ବୋଲେ ଲାଇକ୍ କରବ, ସବସ୍କ୍ରାଇବ୍ କରବ ଆର୍ କମେଣ୍ଟ କରବ। ଆଜିର୍ ଆମେ ଶିଖ୍ମା ଚିତ୍ରମାନଙ୍କୁ କେତେଟା ତ୍ରିଭୁଜ ଅଛେ, କେନ୍ତି କରି ଜଲ୍ଦି ଜାନ୍ମା, ସେଟା ଶିଖ୍ମା। ଦେଖ, ଇନୁ କ୍ୱେଶ୍ଚନ୍ କାଣା ଦେଇଛେ ଦେଖ, ଏହି ଚିତ୍ରରେ କେତୋଟି ତ୍ରିଭୁଜ ଅଛି ବୋଲଛେ। ଇନ ଇ ଯେନ୍ ଚିତ୍ର ଥି ଅଛେ, କେତେଟା ତ୍ରିଭୁଜ ଅଛେ ବୋଲଛେ। ବୋଇଲେ ଏନ୍ତା କ୍ୱେଶ୍ଚନ୍ କେ ଆମେ କେନ୍ତା କର୍ମା ଦେଖ, ଇଟା ଗୁଟେ ତ୍ରିଭୁଜ ଦିଶୁଛେ, ତାହାକେ 1 କର୍ମା, ଇଟା ଗୁଟେ ତ୍ରିଭୁଜ ଅଛେ, ତାହାକେ 2 କର୍ମା। ଏତ୍କି ବୁଝଲ? ତାପରେ କାଁ କର୍ମା ଦେଖ, ସମାନ ଚିହ୍ନ ଦେମା, 1 ଯୋଗ 2 ସମାନ କେତେ ହେଇଯିବା? ଦୁଇଟାକେ ମିଶେଇଲେ କେତେ ହେବା? 3। ବେଲେ ଇ ଚିତ୍ରରେ କେତେଟା ତ୍ରିଭୁଜ ଅଛେ? ତିନିଟା। କେନ୍ତା କରି ଜାନଲା ଦେଖ, ଇଟା ଗୁଟେ କଲା, ଇଟା ଗୁଟେ କଲା, ଦୁଇ ଲୋକକୁ ଯୋଗ କଲା, ଯେତ୍କି ହେବା ସେତେଟା ତ୍ରିଭୁଜ ଅଛେ ବୋଲି ଜାନମା। ଅପସନ୍ ବି, ଇଟା ହିଁ ରାଇଟ୍ ଆନ୍ସର। ଇ କ୍ୱେଶ୍ଚନରେ ଦେଖ କାଣା ଦେଇଛେ, ଏହି ଚିତ୍ରରେ କେତୋଟି ତ୍ରିଭୁଜ ଅଛି ବୋଲଛେ। ଦେଖ, ଏଇଟା ତ୍ରିଭୁଜଟେ, କାଣା ଗୋଟେ ଚିତ୍ର ଅଛେ, ସେଠି ତ୍ରିଭୁଜ ମାନେ ବହୁତଟେ ଅଛେ, କିନ୍ତୁ କେତେଟା ଅଛେ ଯେ ଆମେ ଗଣଲେ ବନି ବି ନାଇଁ ହେବା। ବୋଇଲେ କେନ୍ତି କରି ଇଟା କର୍ମା ଦେଖ, ପହେଲା ଦେଖମା, ପହେଲା କାଁ କର୍ମା, ଇ ତ୍ରିଭୁଜରେ 1 କର୍ମା, ଇଟା ଗୋଟେ ତ୍ରିଭୁଜ 2 କର୍ମା, ଏଇଟା କାଁ କର୍ମା 3 କର୍ମା, ଏଥିକେ 4 କର୍ମା। ଯେତେ ଭାଗ ହେଇଛେ ସେଟାକେ ଗୋଟେ ଗୋଟେ କରି ନମ୍ବର କରିଦେମା, ଯେତେ ଦୂର ଅଛେ। ତାରପରେ କାଁ କର୍ମା ଦେଖ, ସମାନ ଚିହ୍ନ ଦେମା, 1 ଯୋଗ 2 ଯୋଗ 3 ଯୋଗ 4, ଏ ସବୁ ଲୋକକୁ ଯୋଗ କରିନେମା। ଯୋଗ କରିନେଲେ ଯେତେ ହେବା ସେତେଟା ତ୍ରିଭୁଜ ଅଛେ ବୋଲି ଜାନମା। 4, 3 7, 2 9, 1 10। ବୋଇଲେ ଟୋଟାଲ ଚିତ୍ରରେ କେତେଟା ତ୍ରିଭୁଜ ଅଛେ? 10ଟା। ଏନ୍ତି କର୍ମା ବେଲେ ଜଲ୍ଦି ଜାନି ପାର୍ମା। ଅପସନ୍ ବି, ଇଟା ହିଁ ରାଇଟ୍ ଆନ୍ସର। ଇଟା ଏତେ ସର୍ଟ ଟ୍ରିକ୍ ହେ, ଇତାନୁ ଆର୍ ଜଲ୍ଦି କରି ନା ପାର। ଇ କ୍ୱେଶ୍ଚନରେ କାଣା ଦେଇଛେ ଦେଖ, ଏହି ଚିତ୍ରରେ କେତୋଟି ତ୍ରିଭୁଜ ଅଛି ବୋଲଛେ। 20, 25, 18, 21। ବେଲେ କେନ୍ତା କର୍ମା ଦେଖ, ଯେନ୍ତା ବତେଇଥିଲି ହେନ୍ତା କର୍ମା। ପହେଲା ଏଇଟା ଗୁଟେ ତ୍ରିଭୁଜ ବୋଇଲେ 1 କର୍ମା, ଏଟାକେ 2 କର୍ମା, ଏଟାକେ 3 କର୍ମା, ଏଟାକେ 4, 5, 6। ଛଅଟା ଆମକୁ ଛଅ ଭାଗ ଲେଖା ହେଇଛେ ବୋଇଲେ ଛଅ ଭାଗ କରିଦେମା। ତାପରେ କାଁ କର୍ମା ଦେଖ, ଯୋଗ କର୍ମା। 1 ଯୋଗ 2 ଯୋଗ 3 ଯୋଗ 4 ଯୋଗ 5 ଯୋଗ 6। ଏତ୍କି ବୁଝଲ? ଇ ସବୁକେ ଯୋଗ କରିନେମା, ଯେତ୍କିଟା ହେବା ସେତେଟା ତ୍ରିଭୁଜ ଏଥି ଅଛେ ବୋଲି ଜାନମା। 6 5 11, 11 4 15, 15 3 18, 18 3 21। ଟୋଟାଲ କେତେଟା ତ୍ରିଭୁଜ ଏଇ ଚିତ୍ରରେ ପାଏମା? 21ଟା। ଅପସନ୍ ଡି, ଇଟା ହିଁ ରାଇଟ୍ ଆନ୍ସର। ଯେନ୍ ମାନଙ୍କୁ ଭଲ୍ ଲାଗଲା ସେମାନେ ଲାଇକ୍, କମେଣ୍ଟ କରବ। କାଲିକା ଟିକେ ଅଲଗା କ୍ୱେଶ୍ଚନ୍ ଆନମା, ଯେନ୍ଟା କି ତ୍ରିଭୁଜର ଟିକେ ଡେଭଲପ୍ ହେଇଥିବାଟା।